ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କାଲି କୁଚିଣ୍ଡାନୁ ଆସ୍ଲୁ, ରାତିର୍ 8 ବଜିଗଲା। ତ ମୁଇଁ କାଁ କାଣା ଆନିଛେଁ କାଲି ଦେଖେଇ ନି ପାରଲି। ତ ମୁଇଁ ଘରର୍ କାମ୍ ବୁତା ସବୁ ସାର୍ସି, ରନ୍ଧା ବଢ଼ା ସାର୍ସି, ଆଉ ଆପଣଙ୍କର୍ ସାଙ୍ଗେ କାଁ କାଣା ଆନିଛେଁ ଯେ ସେୟାର କରବି। ତ ଚାଲୁନ୍ ଫେର୍ ଆଜି ଭିଡ଼ିଓ ଷ୍ଟାର୍ଟ କର୍ମା। ଆଜ୍ ମୁଇଁ ଆଲୁ ଚପ୍ ନାସ୍ତା ବନଉଛେଁ। ତ ଇଆଡ଼େ ମୁଇଁ ପିଆଜ୍, ଭୁସୁଙ୍ଗା ପତର୍ ଆଉ ପୁତନା ଦେଇକରି ପିଆଜ୍‌କେ ଭାଜୁଛେଁ। ଇଆଡ଼େ ଆଲୁ ସିଝେଇ ଦେଇଛେଁ, ଆଲୁକେ ଛାଞ୍ଚି ଦେଲି, ତାର୍ ପରେ ଯାଇକରି ଏଟା ମୁଇଁ ଚିଟକି ଦଉଛେଁ। ଛାଞ୍ଚି ଦେଲେ ଆଉ ଛାଲି ଛଣେ ଲାଗେନି, ଡାଇରେକ୍ଟ ଚିଟକି ଦେଲେ ହେଲା। ବାଦାମ ବି ଇଟା ଛାନିକି ରଖିଦେଇଛେଁ। ମସଲା ହେଇଗଲା, ତ ଇଟା ଏଥିରେ ମୁଇଁ ଆଲୁ ବାଦାମକେ ଦେଇଦେଲି। ବେସନ୍ ଥି ନୁନ୍ ଆଉ ମିର୍ଚା ପାଉଡର, ସୁଢ଼ା ଆଉ ଜୁଆନି ପାଉଡର ଟିକେ ଦେଇଦେଲି। ଆଉ ଇଟା ମୁଇଁ ଏଖେନ୍ ଆଲୁ ଚପ୍‌କେ ଗୋଲ୍ ଗୋଲ୍ କରିକରା ତେଲ୍ ନେ ଛାନବି। ତେଲ୍ ଗରମ୍ ହେଇଗଲା, ତ ଇନେ ମୁଇଁ ଆଲୁ ଚପ୍ ମାନେ ଛାଡ଼ି ଦଉଛେଁ। ଆଲୁ ଚପ୍ ବନେଇ ସାରଲି। ଆଉ ଇଟା କାଲି ରାତି ରୁଟି ମାନେ ଥିଲା, ତ ମୁଇଁ ଏନ୍ତା ପାଏନ୍ ନେ ଇଟା ବୁଥି ଦଉଛେଁ, ପାଏନ୍ ନେ ଟିକେ ଆଉ ତେଲ୍ ଟିକେ ଦେଇଦେବି। ଏନ୍ତା କରି ବନାଲେ ପୁରା ନରମ୍ ହେସି ରୁଟିଟା। ଖାଲି ତେଲ୍ ଟିକେ ଦେଲେ ଯେତ୍କି ନରମ୍ ହେବା, ତାର୍ନୁ ଆହୁରି ଟିକେ ନରମ୍ ହେସି ଆଉ ବହୁତ ବଢ଼ିଆଁ ଲାଗ୍ସି, ଯେନ୍ଟାକି ବୁଢ଼ା ବୁଢ଼ୀ ମାନେ ଫେର୍ ଖାଇପାରବେ ବିନା ଚାହା, ବିନା ଗୁରସ୍ ତରକାରୀ ନେ। ତ ମୁଇଁ ଫେର୍ ଇଟା ଟିକେ ତେଲ୍ ଦେଇକରି, ପାଏନ୍ ଦେଇକରି, ତେଲ୍ ଦେଇକରି ଗରମ୍ କରିଦଉଛେଁ। ଆଉ ଇଟାକେ ବି ଆମେ ଖାଏମୁ ଆଲୁ ଚପ୍ ସାଙ୍ଗେ। ଇଟା ଦେଖ, ପୁରା କେନ୍ତା ନରମ୍ ହେଇଛେ ଯେ, ପୁରା ପତଲା ହେଇକରି। ଏଟା ଏନ୍ତା ହେବା, ପାଏନ୍ ଥି ଗୁଥିକରି କରଲେ। ଥରେ କରିକରା ଦେଖବେ କେନ୍ତା ଲାଗୁଛେ ଯେ, ଆଉ ଭଲ୍ ଲାଗୁଛେ କି ଖରାପ୍ ଲାଗୁଛେ ଯେ, ମତେ କମେଣ୍ଟ ନେ ବତାବେ। ଦୁଇପହରର୍ ଖାଏବା ନେ କାଁ କାଣା ରାନ୍ଧିଛେଁ। ଇଟା ହେଲା କୁଇଲେର୍ ଶାଗ୍, ବାଇଗନ୍ ଭର୍ତ୍ତା, ଜୁଡ଼କା ପାତଲ୍ ଘଟା, ଆଉ ଇଟା ହଉଛେ ଦାଏଲ୍, ରାହେଲ୍ ଦାଏଲ୍। ଇଟା ହେଲା ଆଜ୍ ଆମର୍ ଦୁଇପହରର୍ ଖାଏବା। ତ ମୁଇଁ ରାନ୍ଧି ରୁନ୍ଧା ସାରିଦେଲିନ। ହ୍ୟାଲୋ ଫ୍ରେଣ୍ଡ, ଏଛେନ୍ ଇଟା 5 ବଜଲାନ, ଆଉ ମୁଇଁ ଇଟା ଯାଉଛେଁ ଲୁଗାପଟା ଆନି। ଖାଇ ସାରଲି ଆଉ ଟିକେ ଶୁଇ ପଡ଼ଲି। ତ ଏଛେନ୍ ଉଠଲି ଇଟା। ରାତି ପାଏନ୍ ବର୍ଷିଥିଲା ଯେ କେତେ, ଯେତ୍କି ଘିଡ଼୍ ଘଡ଼ଉଥିଲା, ହେତ୍କି ବର୍ଷା ବି ହଉଥିଲା। ତ ଇଟା ସଖାଲୁ କେତେ ଖରା ଦଉଥିଲା। ତ ମୁଇଁ ଲୁଗାପଟା ଶୁଖେଇ ଦେଇଛେଁ ଉପରେ, ଏଛେନ୍ ଯାକର୍ ବି ଖରା ଦଉଛେନ। ତ ଚାଲୁନ୍ ଫିର୍ ମୁଇଁ କାଁ କାଣା ଆନିଛେଁ କୁଚିଣ୍ଡାନୁ ଯେ ଦେଖାବି। ଇଟା ମୁଇଁ ଏତେ ସାରା ଇଟା ଶାଢ଼ୀ ମାନେ ଆନିଛେଁ, ବେଡସିଟ୍ ଆନିଛେଁ, ଡ୍ରେସ୍ ଆନିଛେଁ, ସାୟା ଆନିଛେଁ। ତ ଇଟା କଟନ୍ ଶାଢ଼ୀ ଏ, ମୁଟା ଅଛେ, 280 ଟଙ୍କା ନେଲା। ପାଞ୍ଚ ଖଣ୍ଡ ଶାଢ଼ୀ ଆନିଛେଁ, ଇଟା 280 ଟଙ୍କା ନେଇଛେ। ବଢ଼ିଆ ବଢ଼ିଆ ଅଛେ ଶାଢ଼ୀ ମାନେ। ଇଟା 400 ଟଙ୍କା ଲେଖା ଥିଲା, 280 ଲେଖା ଦେଇଛେ। ଆଉ ଇଟା ଶାଢ଼ୀ ମାନେ ଆନିଛେଁ, ଇଟା ମୁଇଁ ପାଞ୍ଚଟା, ଇଟା 250 ଟଙ୍କା ଲେଖା, ପାଞ୍ଚ ଖଣ୍ଡ ଶାଢ଼ୀ। ଇଟା ପାଞ୍ଚଟା ଶାଢ଼ୀ ଅଛେ। ଆଉ ଇ ଶାଢ଼ୀ ମାନେ ଇଟା 450 ଲେଖା। ଇଟା ବି ମୁଇଁ ପାଞ୍ଚ ଖଣ୍ଡ ଆନିଛେଁ, ବଢ଼ିଆ ବଢ଼ିଆ ଅଛେ, ବହୁତ କମ୍ ରେଟ୍ ଲେଖା। ଏଖେନ୍ ଇଟା ଯଦି ଏଖେନ୍ ଆମେ ଘିନିଥିତା ଦୁକାନ ମାନକେ ହେଲେ 600-700 ଟଙ୍କା ଲେଖା ନେଇଥିତା। ତ ଇଟା 450 ଲେଖା ନେଇଛେ। ଆଉ ଇ ଶାଢ଼ୀ ଗୁଟେ ଇଟା 500 ଟଙ୍କା ନେଇଛେ ଇଟା। ଆଉ ଇଟା ବି 450 ନେଇଛେ। ଇଟା ସାୟା, ତିନ୍ ଖଣ୍ଡ ସାୟାକେ 250 ଟଙ୍କା। ଆମେ ଦୁକାନ୍ନୁ ଯଦି ଖାଲି ଗୁଟେ ସାୟା ଘିନ୍ମା ହେଲେ 150 ଟଙ୍କା ଲେଖା ନେସି। ତ ଇନେ 250 ନେ ତିନ୍ ଖଣ୍ଡ ସାୟା ଦେଇଛେ। ଆଉ ଇ ଡ୍ରେସଟା, ଇଟା ଫିର୍ ଇଟା 400 ଟଙ୍କା ନେଇଛେ ଇ ଡ୍ରେସଟା। ଇଟା ଆମେ ଦୁକାନ ନି ଘିନିଥିଲେ 600-700 ବି ନେଇଯାଇତା। ଆଉ ଇଟା ବେଡସିଟ୍, ଡବଲ ବେଡସିଟ୍, ବଢ଼ିଆ ଅଛେ ଫୁଲଟା। ଇଟା 300 ଟଙ୍କା ନେଇଛେ। ବହୁତ କମ୍ ରେଟ୍। ଇଟା ଦଶହରା, କାର୍ତ୍ତିକ, ମଗଶିର ଯାକର ଉପରେ ଛାଡ଼ବା ସେଲ୍। ତ ଆପଣମାନଙ୍କର ଯଦି ଘିନବାର ଅଛେ, ତ କୁଚିଣ୍ଡା ଦୁଲହନ ଦୁକାନକେ ଯିବେ, ପେଟ୍ରୋଲ ଟାକି ବାଇପାସ ରାସ୍ତା। ଇଟା ପେଟ୍ରୋଲ ଟାକି ବାଇପାସ ରାସ୍ତାନେ ଦୁଲହନ କପଡ଼ା ଦୁକାନ ଅଛେ, ତ ସେନେ ସେଲ୍ ଛାଡ଼ିଛେ ଅଷାଢ଼ ମାସନୁ। ତ ମୁଇଁ କାଣା ଆନିଛେ ଚଲ ଦେଖାବି। ସେନେ ସବୁ ସାମାନ ପୁରା କମ୍ ରେଟ୍ରେ ମିଲୁଛେ। ଇଟା ଆମେ ମକା ସିଝେଇଛୁଁ। ଏଛେନ୍ ଇଟା ଆମେ ନାସ୍ତା କରମୁ ମକାର। ଆଉ ଇଟା କର୍ଣ୍ଣଫ୍ରାଏ ବନଉଛୁଁ, ତେଲରେ ଛାନମୁ। ଆଉ ଆଠଗାଁ ଛକ ମଙ୍ଗଳବାର ବଜାର ଥିଲା, ତ ଆଜ୍ଞା ଘରେ ଆନିଥିଲେ ମକା। ଆଉ ଇଟା ଶାଗ୍ ତୁନ୍ ଫେର୍ ଆନିଛନ୍, ଝୁନଗା, ଲାଉ, ଆଉ ମୂଲା ଶାଗ୍, ପାତଲଘଟା, ଇଟା ସବୁ ଘିନି ଆନିଛନ୍। ଆଉ ଇଟା ଆମେ ସିଝେଇଛୁଁ। ଆଉ ଇଟା ଏଖେନ୍ ଛାନମୁ। ଆମର୍ କର୍ଣ୍ଣ ଫ୍ରାଏ ହଉଛେ, ଆଉ ଇଆଡ଼େ ଏତ୍କି ସାରା ହେଲାନ। ଆମେ ଏଥି ମିଶେଇଛୁଁ ଆରାରୁଟ୍ ପାଉଡର, ବେସନ୍, ଆମଚୁର୍ ପାଉଡର, ମସଲା, ମର୍ଚି, ଅଦା, ଲେସୁନ୍, କଞ୍ଚା ମର୍ଚି ଛେଞ୍ଚା ଦେଇଛୁଁ, ମିଶେଇକରି ଆମେ ଇଟା ଛାନୁଛୁଁ। ଇଟା କଲା ନୁନ୍ ଆଉ ଦେମୁ ଲେମ୍ବୁ ଟିକେ। ଏନୁ ମିଶେଇ ଦେମୁ। ମିଶିଗଲା। ତ ଏନେ ଯୁଡ଼େ ମୁଇଁ ଆନିକରି ଖାଇ ଦେଖୁଛେଁ। ଭଲ୍ ଲାଗୁଛେ, ନୁନ୍ ବି ଠିକ୍ ଲାଗିଛେ। ଏନ୍ତା ବନେଇକରି ଖାଏବ, ଭଲ୍ ଲାଗ୍ସି। ପୁରା ରାତି 9:30 ହେଇଗଲାନ, ଆଉ ଆମେ ଖାଇ ପିଇ ସାରିଦେଲୁନ। ତ ଚାଲୁନ୍ ଫିର୍ ଆଜି ଭିଡ଼ିଓ ଇନ ରଖମା, ଦେଖା ହେମା ନେକ୍ସଟ ଭିଡ଼ିଓରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ତ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ ଆଉ ସେୟାର ବି କରିଦେବେ। ବାଏ।